ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା। ଆଉ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଆପଣଙ୍କର ବ୍ଲକରେ କେନ୍ ଡିଷ୍ଟ୍ରିବ୍ୟୁଟର ଅଛେ, କେନ୍ କୋଅର୍ଡିନେଟର ଅଛେ, ଆର୍ ଆପଣଙ୍କର ଡିଷ୍ଟ୍ରିକ୍ଟର କେନ୍ କୋଅର୍ଡିନେଟର ଅଛେ, ଆମର୍ ଷ୍ଟେଟ୍ର କେନ୍ କୋଅର୍ଡିନେଟର ଅଛେ, ସବୁ ଡିଟେଲ୍ ମୁଇଁ ଆଜିର ଭିଡ଼ିଓରେ ଆପଣଙ୍କୁ ଗୁଟେ ଗୁଟେ କରି ଜଣାବି ଆଜ୍ଞା। ଆପଣ ଯାହା ବି ଆପଣଙ୍କର ଅସୁବିଧା ରହୁଛେ, ବିଶେଷ କରି ଆମର ଯେନ୍ ମାନଙ୍କର ରିଭର୍ଟ ରହିଯାଉଛେ, ଯେନ୍ ମାନଙ୍କର ରିଜେକ୍ଟ ରହିଯାଉଛେ, ତ ସେ ଆଜ୍ଞାମାନେ ନିହାତି ଭିଡ଼ିଓ ଦେଖବା କଥା ହେ। ଆଉ ଯଦି ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍, ମିସ୍କେ ଭିଡ଼ିଓ ଦେଖବେ ବେଲେ ଆପଣଙ୍କର ସବୁ କାମରେ ଆସବା ହେ। ବିଶେଷ କରି ଦେଖୁନ୍, ମୁଁ ବୋଇଲେ ଆଜ୍ଞା ଦେଖୁନ୍, ଆମର୍ ଗାଁ ଗହଲି ମାନକେ ବେଶୀ କରି ପ୍ରୋବ୍ଲେମ୍ ରହୁଛେ, ଯାହାକି ରିଜେକ୍ଟ ହେଇଯାଉଛେ। ଆଉ ରିଜେକ୍ଟର ସମାଧାନ କେନ୍ତା କରବେ, ଯେନ୍ଟାକି ଆପଣ କଲ୍ କରି କରି ପଚାରି ପାରବେ, ଯେନ୍ଟାକି ଆପଣଙ୍କର ଅଞ୍ଚଳର, ଆପଣଙ୍କର ବ୍ଲକର, ଆପଣଙ୍କର ଡିଷ୍ଟ୍ରିକ୍ଟର କିମ୍ବା ଆମ ଷ୍ଟେଟ୍ର ଆଜ୍ଞାମାନେ କେନ୍ ଅଛନ୍ ବୋଲିକରି। ପହେଲା ମୁଇଁ ଆପଣକେ ବତାବି ଯେନ୍ଟାକି ରିଲାଏନ୍ସ କମ୍ପାନୀ। ତାପରେ ଆଜିର ଭିଡ଼ିଓରେ ମୁଇଁ ଆମର୍ ଓଡ଼ିଶାର ଯେତ୍କି ବି ଜିଲ୍ଲା ଅଛେ, ସବୁ ଜିଲ୍ଲାର ବ୍ଲକର ନମ୍ବର ମାନେ ଆପଣକେ ପ୍ରୋଭାଇଡ଼ କରବି, ଯେନ୍ଟାକି ଆପଣ ଦେଖିକରି ନିଜର ମୋବାଇଲରେ କାଢ଼ି ପାରବେ ଆଜ୍ଞା। ତ ସେଥିର୍ ଆଗରୁ ଆପଣମାନେ ଟିକେ ପହଲା କରି ଦେଖୁଥିଲେ ନିହାତି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଁ ଯେ ଦେଖୁନ୍, ଚାଷ ସମ୍ବନ୍ଧିତ ଅପଡେଟ୍ ଆମର୍ ଚ୍ୟାନେଲ୍ରେ ପହଲା ଆପଣମାନେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ତ ସେଥିଲାଗି ଆପଣମାନେ ପହଲା ଧ୍ୟାନ ଦେଇକରି ଦେଖୁନ୍, ଇ ଲିଙ୍କଟା ମୁଇଁ ଆମର୍ ଡିସ୍କ୍ରିପ୍ସନ୍ରେ ଦେଇ ଦେଇଛେ, ଆପଣମାନେ ଯାଇକରି କ୍ଲିକ୍ ବ୍ୟାକ୍ କରି କରି ଯେନ୍ଟାକି ସବୁ ଡିଟେଲ୍ କାଢ଼ି ପାରବେ। ଇଥିର୍ଲାଗି ହେଲେ ପହଲା ଆପଣକେ ଯେନ୍ଟାକି ଥ୍ରୀ ଡଟ୍ରେ କ୍ଲିକ୍ କରବେ, ତାର୍ ଲିଙ୍କଟା ମୁଇଁ ଡିସ୍କ୍ରିପ୍ସନ୍ରେ ଦେଇ ଦେଇଛେ, ଆପଣ ବ୍ୟସ୍ତ ନି ହନ୍, ଦେଖିଦିଅନ୍ ଆର୍ ଶିଖିଦିଅନ୍ ଆଜ୍ଞା। ପହଲା ମୁଇଁ ରିଲାଏନ୍ସ କମ୍ପାନୀର ଦେଖଉଛେଁ। ଇନେ ଯେନ୍ଟାକି ଦେଖୁନ୍, ଗୁଟେ ଅପସନ୍ ରହୁଛେ ଗ୍ରିଭେନ୍ସ ବୋଲିକରି ଆଜ୍ଞା, ମନେ ରଖୁନ୍। ଯେନ୍ଟାକି ଗ୍ରିଭେନ୍ସ ବୋଲି ଅପସନ୍ ରହୁଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣକେ ଗୁଟେ ଅପସନ୍ ପଲେଇ ଆଉଛେ, ଗୁଟେ ହେଲା କଣ୍ଟାକ୍ଟ ଇନଫର୍ମେସନ୍ ଯେନ୍ଟାକି ରହୁଛେ, ଯେନ୍ଟାକି ତାଙ୍କର କଲ୍ ନମ୍ବର ମାନେ ଆପଣମାନେ କଲ୍ କରିକି ପଚରି ପାରବେ ଯେ ଆଜ୍ଞା, ଆମର ଏନ୍ତା ଏନ୍ତା ଅସୁବିଧା ହେଲା କି ଆଣା ଅସୁବିଧା ହେଇଛେ, ବୀମା ଇନ୍ସୁରାନ୍ସ କାଣା କେବକେ ମିଲବା, କାଣା ହେବା, ସବୁ ଡିଟେଲ୍ ଗୁଟେ ଗୁଟେ କରି ଆପଣମାନେ ପଚରି ପାରବେ। ତ ଏଥିର୍ଲାଗି ହେଲେ ଦେଖୁନ୍, ପହଲା ଆପଣଙ୍କର ଷ୍ଟେଟ୍ ପଲାବେ, ତାପରେ ଅଛେ ଡିଷ୍ଟ୍ରିକ୍ଟ, ତାପରେ ଅଛେ ସ୍କିମ୍ ଆଜ୍ଞା। ତ ଆପଣ କାଣା କରବେ ନା, ଷ୍ଟେଟ୍ କେତେଟା ଷ୍ଟେଟ୍ ଦଉଛେ, ଯେନ୍ଟାକି ଆପଣଙ୍କର ଚାର୍ ପାଞ୍ଚଟା ଷ୍ଟେଟ୍ ଦେଇଛେ ଇନେ। ଗୁଟେ ହେଲା ଯମୁନାଖଣ୍ଡ କାଶ୍ମୀର, ତାପରେ ଜାମ୍ମୁ ଆଣ୍ଡ କାଶ୍ମୀର, ରାଜସ୍ଥାନ, ଓଡ଼ିଶା, ମହାରାଷ୍ଟ୍ର, ଆସାମ, କର୍ଣ୍ଣାଟକ। ଯେହେତୁ ଆମେ ଓଡ଼ିଶାରେ ବିଲଙ୍ଗ କରୁଛୁଁ, ଓଡ଼ିଶା ସିଲେକ୍ଟ କର୍ମା। ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ଆଜ୍ଞା, ଇନେ ଡିଷ୍ଟ୍ରିକ୍ଟ କେନ୍ଟା ଦେଇଛେ? ଯାଜପୁର, ସୁବର୍ଣ୍ଣପୁର, ଜଗତସିଂହପୁର, ବରଗଡ଼, ଗଜପତି, କଳାହାଣ୍ଡି, ପୁରୀ, ବୌଦ୍ଧ, ଗଞ୍ଜାମ। ଏତ୍କିଟା ଜିଲ୍ଲାର ଯେନ୍ଟାକି ରିଲାଏନ୍ସ କମ୍ପାନୀ ପ୍ରୋଭାଇଡ଼ କରୁଛେ, ଏତ୍କିଟା ଜିଲ୍ଲାଟା ଆପଣମାନେ ଇ ଜାଗାରେ କାଢ଼ି ପାରବେ। କିନ୍ତୁ ଆପଣ ନାଇଁ ଭାବୁଥନ୍ ଯେ ଆମର୍ ଜିଲ୍ଲାର ନାଁ ତ ନାଇଁ ଆସବା, ଆମେ କାଁ କରମୁ ଭିଡ଼ିଓ ଦେଖମୁ ବୋଲେ। ଆଜ୍ଞା, ଆପଣଙ୍କର ଜିଲ୍ଲାର ନାଁ ବି ମୁଇଁ ଆପଣକେ ଦେଖାବି, ଧୈର୍ଯ୍ୟ ଧରିକି ଦେଖବେ ବୋଲେ ସେମାନେ ସବୁ ଜାନବେ। ପହଲା ମୁଇଁ ଇନେ କଳାହାଣ୍ଡି ସିଲେକ୍ଟ କରୁଛେ ଆଜ୍ଞା। କଳାହାଣ୍ଡି ସିଲେକ୍ଟ କଲା ପରେ ଦେଖୁନ୍, ତାପରେ ଅଛି ଆମେ ସ୍କିମ୍, କେନ୍ ସ୍କିମ୍? ଆମେ ସ୍କିମ୍ କେନ୍ଟା ନେମା ନା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, PMFBY, ଯେନ୍ଟାକି ତାର ସର୍ଟକଟ୍ର ନେମ୍ ହେ, ଇ ଜାଗାରେ ଆମେ ସିଲେକ୍ଟ କର୍ମା ଆଜ୍ଞା। ଆପଣ ଟିକେ ଟିକେ ଲାଇକ୍ ମାରୁଥନ୍ ଆଜ୍ଞା, ଲାଇକ୍ କଲେ ମତେ ଟିକେ ମୋଟିଭେଟ୍ ମିଲବା। ଖାଲି ଭିଡ଼ିଓ ଦେଖିଲେ କାମ ଦେବା କେଁ? ସବମିଟ୍ ଅପସନ୍ରେ ଟିକେ ସବମିଟ୍ କରବେ। ଇନେ ଯେତେବେଲେ ଆପଣମାନେ ସବମିଟ୍ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆଇବା, ଯେନ୍ଟାକି ଆପଣ ଜାଣବା ଲାଗି ଆଉ ଟିକେ ସହଜ ହେବା ଆଜ୍ଞା। ତାପରେ ଦେଖୁନ୍, ଆପଣ ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଅପସନ୍ ରହୁଛେ, ପହଲା ଅପସନ୍ ଦେଖୁନ୍, ଯେନ୍ଟାକି ଆପଣଙ୍କର ଏରିଆର ସବୁ ପଲେଇ ଆସବା। ଆପଣଙ୍କର ଷ୍ଟେଟ୍ ଦେଲା, state, scheme, district, block, ଗୋଟେ କଣ୍ଟାକ୍ଟ ପର୍ସନ୍, କଣ୍ଟାକ୍ଟ ନମ୍ବର, ସବୁ ଡିଟେଲ୍ ଏନ୍ତା ରହେବା ଆଜ୍ଞା। ପହଲା ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ବ୍ଲକର ନାମ, କେତେଟା ବ୍ଲକ ଅଛେ, ସେ ସବୁ ବ୍ଲକର ନାଁ ଇନେ ମେନସନ୍ ହେବା। ଆପଣଙ୍କ ବ୍ଲକରେ କିଏ ରହୁଛେ ନା ତାର ନମ୍ବରଟା ଏଇ ଜାଗାରେ ଶୋ ହେଉଛେ, ଯେନ୍ଟାକି ଆପଣ ତାଙ୍କୁ କଲ୍ କରିକରି ଆପଣଙ୍କର ସମସ୍ୟାର ସମାଧାନ ପଚରେଇ ପାରବେ। ଯେନ୍ଟାକି ଜିଲ୍ଲା, ଆମ କଳାହାଣ୍ଡି ଜିଲ୍ଲାରେ ଦେଖମା ବୋଲେ ବ୍ଲକ ଭବାନୀପାଟଣା, ଜୁନାଗଡ଼, ଗୋଲାମୁଣ୍ଡା, କୋକସରା, ଲାଞ୍ଜିଗଡ଼, ମଦନପୁର ରାମପୁର, କେସିଙ୍ଗା, କଲମପୁର, ଥୁଆମୂଳ ରାମପୁର, ଅଲ୍ ବ୍ଲକ, ଯେନ୍ଟାକି ଅଲ୍ ବ୍ଲକ ବୁଝୁଛନ୍, ଯେନ୍ଟାକି ଯୋଗେଶ୍ୱର ଦାସ, ଯେନ୍ଟାକି ଅଲ୍ ବ୍ଲକ ବୁଝୁଛନ୍, ଯିଏ ଅଛନ୍। ତ ଏଇ ଭଳିଆ ତାଙ୍କର ନମ୍ବର ମାନେ ସବୁ ଶୋ ହେଇଛେ। ଏନ୍ତା କରି ଧର୍ମଗଡ଼, ଜୁନାଗଡ଼, ନର୍ଲା, ରାମପୁର, ଗୋଲାମୁଣ୍ଡା, କର୍ଲାମୁଣ୍ଡା, ଜୟପାଟଣା, କୋକସରା, କେସିଙ୍ଗା, କଲମପୁର, ଲାଞ୍ଜିଗଡ଼, କର୍ଲାମୁଣ୍ଡା, ସବୁ ଡିଟେଲ୍ ଯେନ୍ଟାକି ଆପଣ ଗୁଟେ ଗୁଟେ କରି ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଇଟା ତ ଗଲା ଗୁଟେ, ଆପଣ ବୁଝିଗଲେ। ଏବେ ଆସନ୍ ଦେଖମା ଆପଣ ଅଲଗା ଅଲଗା ଜିଲ୍ଲା। କେବଳ ମୁଇଁ କହିଲି ଆପଣକେ, ଏବେ ଖାଲି କହିଛେ ଆପଣକେ ରିଲାଏନ୍ସ କମ୍ପାନୀ। କିନ୍ତୁ ଦେଖୁନ୍, ଓଡ଼ିଶାରେ ତିନିଟା କମ୍ପାନୀ ବିଭକ୍ତ ଅଛେ। ଗୋଟେ ହେଲା ଆପଣଙ୍କର ରିଲାଏନ୍ସ, ଆଉ ଗୋଟେ ହେଲା SBI, ଆଉ ଗୋଟେ ହେଲା ଫୋର୍ଟର କମ୍ପାନୀ। ଚାରିଟା, ତିନିଟା କମ୍ପାନୀ ଯେନ୍ଟାକି ଆପଣଙ୍କର ବୀମା ଇନ୍ସୁରାନ୍ସ ଓଡ଼ିଶାରେ ଚାଲିଛେ ଆଜ୍ଞା। ତାପରେ ଦେଖୁନ୍, ଆପଣ କାଣା କରବେ, ନିଜ ମୋବାଇଲରେ ସର୍ଚ୍ଚ କରବା ଲାଗି ହେଲେ ଫସଲ ବୀମା, ଫସଲ ବୀମା ଲେଖିକରି ନିଜେ ସର୍ଚ୍ଚ କରନ୍, ଯେନ୍ଟାକି ଆପଣ ଯଦି ଅଲଗା ଡିଷ୍ଟ୍ରିକ୍ଟରୁ ଦେଖୁଛନ୍, ଅଲଗା ଜିଲ୍ଲାଟା ବି ନମ୍ବର ଜାନବା ଲାଗି, ବ୍ଲକ କୋଅର୍ଡିନେଟର ଜାନବା ଲାଗି ଚାହୁଁଛନ୍ ବୋଇଲେ ଆଜ୍ଞା। ତାପରେ ଦେଖୁନ୍, ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ PMFBY, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଲେଖା ହେଇଛେ, ଇନେ ଆପଣମାନେ ସିଲେକ୍ଟ କରବେ। ହଁ, ତାପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ଆପଣ ଯଦି ଜାଣା ବି ପ୍ରୋବ୍ଲେମ୍ ରହୁଛେ, ତେବେ ତାହେଲେ ମନେ କରାଯାଉ ଆପଣଙ୍କର ନିଜରଟା ଯଦି ଜାନବା ଲାଗି ଚାହୁଁଛନ୍, ଡାସବୋର୍ଡ଼ରେ କ୍ଲିକ୍ କରି ନିଜେ ସବୁ ଦେଖିପାରବେ, କିମ୍ବା ଯେକୌଣସି ଅସୁବିଧା ଅଛି, ଆପଣମାନେ ବିଭିନ୍ନ ପ୍ରକାର ସମସ୍ୟାର ସମାଧାନ କରିପାରବେ। ଯେନ୍ଟାକି ଆମେ ଫାର୍ମର କର୍ଣ୍ଣରରେ ଦେଖିଲେ ଆପଣ ନିଜରଟା ଚେକ୍ କରି ଆପଣ ବୀମା ଇନ୍ସୁରାନ୍ସ କେତେ ଦୂର ଗଲା, କିମ୍ବା ପ୍ରିମିୟମ୍ କାଲକୁଲେସନ୍ ଦେଖବାର୍ ଲାଗି ଚାହୁଁଛନ୍, ପ୍ରିମିୟମ୍ କାଲକୁଲେସନ୍ ଦେଖିପାରବେ। କ୍ରପ୍ ରିପୋର୍ଟ ଦେଖବାର୍ ଲାଗି ଚାହୁଁଛନ୍, କ୍ରପ୍ ରିପୋର୍ଟ ଆପଣମାନେ ଦେଖବାର୍ ଲାଗି ପାଇପାରବେ। କିନ୍ତୁ ଦେଖୁନ୍, ଆପଣଙ୍କର ରିଜେକ୍ଟ ହେଇଛେ କି ନାଇଁ ହେବା କେନ୍ତା ଜାନବେ ନା, ଆପ୍ଲିକେସନ୍ ଷ୍ଟାଟସ୍ ଉପରେ ଆପଣ ଯେତେବେଲେ ସିଲେକ୍ଟ କରୁଛନ୍, ଇନେ ଆପଣ ଦେଖିପାରବେ ଯେ ଆପଣଙ୍କର ଆପ୍ଲିକେସନଟା ରିଜେକ୍ଟ ହେଲା ବୋଲି। ଇଟା ସବୁ ତ ଜାନିଗଲେ। ତେବେ ଆସନ୍ ଦେଖମା ଯେ ଆପଣଙ୍କର ବୀମା ଇନ୍ସୁରାନ୍ସ କମ୍ପାନୀ କେନ୍ଟା ନେଇଛେ, ଆପଣଙ୍କର କେନ୍ ଅଛେ ଆଜ୍ଞା ବୀମା ଇନ୍ସୁରାନ୍ସର ବ୍ଲକ କୋଅର୍ଡିନେଟର। ଇଥିର୍ ଲାଗି ହେଲେ ଦେଖୁନ୍, ଆପଣ ଏଇ ଜାଗାରେ ସିଲେକ୍ଟ କରବେ, ଯେନ୍ଟାକି ଆପଣଙ୍କର ସୁବିଧା ହେବା। ଯେନ୍ଟାକି ଦେଖୁନ୍, ଇନେ ଯେନ୍ଟାକି ଇନ୍ସୁରାନ୍ସ କମ୍ପାନୀ ଉପରେ ଆପଣମାନେ ଏଇ ଜାଗାରେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ପଲେଇ ଆସଲା ପରେ ତଲକେ ଟିକେ ପଲେଇ ଆସବେ। ତାପରେ ଦେଖୁନ୍, ଇନେ ଯେନ୍ଟାକି ପହଲା ଅଛେ ସାଙ୍କସନ୍ ଦିଛେ, ଇ ସାଙ୍କସନ୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ କାଣା କରବେ ନା, ଆପଣ ଖରିଫ ଲାଗି ଯାଉଛନ୍ ନା ରବି ଲାଗି? ଯେହେତୁ ଆମେ ଖରିଫ ଲାଗି ଦେଖବାର୍ ଲାଗି ଚାହୁଁଛନ୍, ଇନେ ସିଲେକ୍ଟ କର୍ମା। ତାପରେ ଅଛେ ଦେଖୁନ୍, 2023, 24, 25, ଯେନ୍ ଇୟର ଦେଖବାର୍ ଲାଗି ଚାହୁଁଛନ୍, ସେ ହିସାବେ ଦେଖିପାରବେ। ଆମେ 24ର ସିଲେକ୍ଟ କର୍ମା। ତାପରେ ଅଛେ ସ୍କିମ୍, ଆମେ ସ୍କିମ୍ କେନ୍ଟା ଦେମା ନା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଦେମା। ତାପରେ ଷ୍ଟେଟ୍ ଆମେ ଓଡ଼ିଶା ଏଇ ଜାଗାରେ ସିଲେକ୍ଟ କର୍ମା। ଟିକେ ଧ୍ୟାନ ଦେଇକି ଦେଖୁଥନ୍, ବେଶୀ କିଛି ଇଟା ନାଇଁ ସେ। ତାପରେ ଆପଣ ଡିଷ୍ଟ୍ରିକ୍ଟ ଦେବେ, ଆପଣ ଇନେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଦେଇ ଦଉଛୁଁ। ବଲାଙ୍ଗୀର ଡିଷ୍ଟ୍ରିକ୍ଟ ଦେଲା ପରେ ଦେଖୁନ୍, ଇନେ ଯେନ୍ଟାକି ବ୍ଲକ୍ ମାଗୁଛେ, ବ୍ଲକ୍ ଆମେ ଯେକୌଣସି ବ୍ଲକ୍ଟେ ଦେଇପାରମା, ଯେନ୍ଟାକି ଆପଣଙ୍କର ସୁବିଧା ଲାଗି ସୁବିଧା ହେବା। ମୁଇଁ ଇନେ ଦେଇ ଦଉଛେଁ ସଇଁତଲା ବୋଲି ଦେଇ ଦଉଛେଁ, ନାହେଲେ ଟିଟଲାଗଡ଼ ଦେମା। ଟିଟଲାଗଡ଼ ଦେଲା ପରେ ଇନେ ସର୍ଚ୍ଚ ଅପରେସନରେ ସର୍ଚ୍ଚ କରିଦଉଛେଁ, ଯେନ୍ଟାକି ଆପଣ ଆଉ ଥରେ ତାର ନିଜର ମୋବାଇଲରେ ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କରି ସାରିଲା ପରେ ତଲକେ ଟିକେ ପଲେଇ ଆସବେ। ତଲକେ ଯେତେବେଲେ ପଲେଇ ଆଉଛନ୍, ଆପଣକେ ଦେଖୁନ୍, ତଲକେ ତଲ, ତଲକେ ତଲ ସବୁ ପଲେଇ ଆସବେ, ଯେନ୍ଟାକି ବୀମା ଇନ୍ସୁରାନ୍ସର କମ୍ପାନୀର ଯେନ୍ ଆଜ୍ଞା ମାନେ ଅଛନ୍, ତାଙ୍କର ନମ୍ବର ମାନେ ସବୁ ଗୁଟେ ଗୁଟେ କରି ଆପଣକେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଦେଖୁନ୍, ଆପଣ ସାମନାରେ ମୁଇଁ କରିଦଉଛେଁ, ଯେନ୍ଟାକି ଆପଣ ଜାନବାର୍ ଲାଗି ସୁବିଧା ହେବା। ଦେଖିପାରୁଥିବେ, ଇନେ ଯେନ୍ଟାକି ଆପଣଙ୍କର ବଲାଙ୍ଗୀର ଜିଲ୍ଲାର ରହୁଛେ, ଯେନ୍ଟାକି SBI company Balangir ଲେଖଲା, ବ୍ଲକ୍ ଟିଟଲାଗଡ଼, ତାଙ୍କର ନାଁ ସବୁ ଇନେ ମେନସନ୍ ହେଲା, ତାଙ୍କର ମୋବାଇଲ ନମ୍ବର ଇନେ ଅଛେ, ତାଙ୍କର ଇମେଲ୍ ଆଇଡି ଅଛେ। ଇ ହିସାବେ ଆପଣମାନେ ଦେଖିକରି ଚେକ୍ କରିପାରବେ, କିମ୍ବା ଚାହିଁଲେ ଆପଣମାନେ ଇନେ ଯେନ୍ଟାକି ତାଙ୍କର BO officer number ବି ଆପଣ ଚେକ୍ କରିପାରବେ। ତାପରେ ଆଉ ଟିକେ ତଲକେ ଟିକେ ପଲେଇ ଆସ ବୋଲେ ଦେଖୁନ୍, ଯେନ୍ଟାକି ଡିଷ୍ଟ୍ରିକ୍ଟ ନେମ୍ ଦେଲା, ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ପେନ୍ସନର ଯିଏ ରହୁଛନ୍ ତାଙ୍କର ହେଡ୍, ତାଙ୍କର ନାଁ ଦେବା। ତାପରେ ସେ ଦେଖୁନ୍, ଆପଣ ଷ୍ଟେଟ୍ ଲେଭେଲରେ ଯେନ୍ ଆଜ୍ଞା ଅଛନ୍, ଷ୍ଟେଟ୍ ଲେଭେଲରେ ତାଙ୍କର ଆଜ୍ଞା ନମ୍ବର ବି, ମୋବାଇଲ ନମ୍ବର ଏଇ ହିସାବେ ଆପଣମାନେ ଦେଖବାର୍ ଲାଗି ପାଇପାରବେ। ତ ଦର୍ଶକ ବନ୍ଧୁ, ଏଇ ହିସାବେ ଆପଣମାନେ ନିଜେ ନିଜେ ସବୁ ଚେକ୍ କରିଦିଅନ୍ ଆର୍ ନିଜର କମ୍ପାନୀ ମାନେ ସବୁ ଦେଖିପାରବେ। ତାଙ୍କର ଯେକୌଣସି ଅସୁବିଧା ଅଛେ ବୋଲେ ଆପଣମାନେ ଫୋନ୍ କରି କରି ସେମାନକେ ପଚରାଇ ପାରବେ ଆଜ୍ଞା। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ପହଲା କରି ଦେଖୁଥିଲେ ଚ୍ୟାନେଲଟି ସବସ୍କ୍ରାଇବ୍ କରୁଛନ୍, ଯାହାର ବି ଆପଣଙ୍କର ଅସୁବିଧା ଅଛେ ନିହାତି ଆପଣ ସେ ଆଜ୍ଞା ମାନକେ ଆପଣଙ୍କର ସୁବିଧା ଦେଖିକରି ପ୍ରୋବ୍ଲେମ୍ ମାନେ ଆପଣ ପଚାରି କରି ସର୍ଟ ଆଉଟ୍ କରିପାରବେ।